ଜୁହାର, ମୁଇଁ ଶ୍ରେୟା ଆପଣମାନକେ ଫେର୍ ଥରେ ସ୍ୱାଗତ କରୁଛେ ମୋର୍ ଚ୍ୟାନେଲ୍ ସମ୍ବଲପୁରୀ ଭ୍ଲଗର ଶ୍ରେୟାରେ। ଆଉ ଯେନ୍ତା କି ଆପଣମାନେ ଗଲା ଭିଡିଓରେ ଦେଖିଲେ କି ଆମେ ସମଲେଇ ମନ୍ଦିର ଦର୍ଶନ କଲୁ, ଆଉ ଏଖେନ୍ ଆମେ ଆସିଛୁ ଆଉ ଗୁଟେ ମସ୍ତ ଜାଗା ଗୁଟେ ନିକେ। ତ ଚାଲୁନ୍ ଆଜିର ଭିଡିଓକେ ଷ୍ଟାର୍ଟ କର୍ମା, ଆଉ ଆପଣମାନେ ବି ଭିଡିଓକେ ଏନ୍ଜୟ କରବେ। ତ ଇଟା ସମ୍ବଲପୁରରୁ ବରଗଡ଼ ଯିବାର ରୋଡରେ ବେଦି ଢାବା ପଡ଼ସି। ଆପଣମାନେ ତ ଯେନ୍ମାନେ ସମ୍ବଲପୁରରେ ରହୁଛନ୍, ସେମାନେ ତ ବେଦି ଢାବାକେ ରେଗୁଲାରଲି ଆସିଥିବେ। ବାକି ଆମେ ସବୁବେଲେ ବିହାଘର ଆସୁଁ, ବାକି ବିହାଘରିଆ ଘର୍ ଆସ୍ଲେ ଆଉ ଢାବା ଖାଇ ଆସି ହେବା କାଏଁ? ତ ହେଥିର୍ ଲାଗି ଆଜି ଗୁଟେ ଚାନ୍ସଟେ ମିଲିଛେ ବେଲେ କାଁ ହେଲା ଯେ ଚାନ୍ସଟା ଛାଡ଼ି ଯିମା? ଆଉ ବେଦି ଢାବାର ଖାନାର ରିଭ୍ୟୁ ମୁଇଁ ବହୁତ ଲୋକନୁ ଶୁନିଛେଁ, ତ ହେଥିର୍ ଲାଗି ଆଜି ନିଜେ ଟ୍ରାଏ କରବାର୍ ଲାଗି ଆସିଛେଁ କି ଏକ୍ଚୁଆଲିରେ ଯେନ୍ତା ଲୋକ୍ କହେସନ୍, ହେନ୍ତା ଏ ଢାବାରେ ଖାନା ମିଲସି କି ନି। କାଏଁଯେ କି ମୁଇଁ ଯେତ୍କି ଜାନିଛେଁ, ଢାବା ମାନକର୍ ଖାନା ତ ସବୁବେଲେ ଟପ୍ କ୍ଲାସ୍ ଥିସି। ବାକି ଆଜି ଟ୍ରାଏ କରଲା ପରେ ଜନା ପଡ଼ବା। ବାକି ଇନେ ଲୋକଙ୍କର ଭିଡ଼୍ ଦେଖିକିନା ତ ଏନ୍ତା ଲାଗୁଛେ ଯେ ସତେ ଯେନ୍ଟା ଲୋକମାନେ କହୁଥିଲେ ବୋଧେ ସତ୍ ଆଏ, ଇନେ ଖାନା ବହୁତ ଭଲ୍ ମିଲସି, ହେଥିର୍ ଲାଗି ଏତ୍କି ଭିଡ଼୍ ହଉଛନ୍ ବୋଲି। ତ ଦେଖାଯାଉ ଆଗକେ କାଣା ହଉଛେ। ତ ଇନକେ ଢାବା ଆସୁ ଆସୁ ମୁଇଁ ଭେଟଲି ମୋର୍ ଗୁଟେ ସବସ୍କ୍ରାଇବରକେ। ଆଣ୍ଟି ବି ଥିଲେ ସମ୍ବଲପୁରନୁ, ଆଉ ସେ ମତେ ଭେଟ୍ ହେଲେ ଆଉ କହେଲେ, ମୁଇଁ ତୁମର ଭିଡିଓ ଦେଖ୍ସି। ଭିଡ଼୍ ଟିକେ ଦେଖୁନ୍, ସିଟ୍ ଗୁଟେ ପାଇବାର୍ ଲାଗି ଆମକେ 10ନୁ 15 ମିନିଟ୍ ୱେଟ୍ କରି ଲାଗଲା। ତ ହେଥିର୍ ଲାଗି ଆମେ ଜଲ୍ଦି ଜଲ୍ଦି ଷ୍ଟାର୍ଟରନୁ ମେନ୍ କୋର୍ସ ତକର୍ ସବୁ ଖାନା ଏକାଥରେ ନ ଅର୍ଡର କରି ପକାଲୁ। ଆମେ ଏଟା ଖାନା ପିନା ଖାଇଲୁ, ପେଟ୍ ପୁରା ଫୁଲ୍। ଆଉ ବେଦି ଢାବାର ଏକ୍ସପିରିଏନ୍ସ ବହୁତ ଭଲ୍ ଥିଲା। ବହୁତ ଦିନର ଇଚ୍ଛା ଥିଲା ଗୋଟେ ବେଦି ଢାବାଟି ଖାଇବାର, କାହିଁକି ସମସ୍ତଙ୍କେ ଦେଖୁଥିଲେ, ଆସୁଥିଲେ, ତ ମତେ ବି ବହୁତ ଇଚ୍ଛା ଥିଲା, ତ ଖାଇ ପକାଲି। ଆଉ ଠିକ୍ ହିଁ ଥିଲା, ବହୁତ କ୍ୱାଣ୍ଟିଟି ବି ଥିଲା, ତ ବହୁତ ହେଭି ହେଇଯାଇଛେ ଖାନା। ଫିର୍ ଦେଖୁ ଏକେ ନେକ୍ସଟ କାହିଁ ଯାଉଛୁ ଯେ। ବେଦି ଢାବାନୁ ଆମେ ଯାଇଥିଲୁ ଜିରୋ ପଏଣ୍ଟ ବୁଲବାର୍ ଲାଗି। ବାକି ଖରା ଦିନ ଲାଗି ପାଏନ୍ ପୁରା ଶୁଖି ଯାଇଛେ ଯେ ନା ଭ୍ୟୁ ଭଲ୍ ଦିଶୁଥିଲା ନା ପାଏନ୍ ଟିକେ ଥିଲା। କାଣା ହେଲେ ସେ ଫଟୋଟା ଉଠାବ? ନାଇଁ ତ ଯେନ୍ତା ମାନେ ଭ୍ୟୁ ଥିସି, ହେନେ ଏକ ସେ ଏକ ଫଟୋ ଆସବା ଆଉ ଭ୍ୟୁ ଦେଖିକିନା ତ ଦିଲ୍ ଖୁସ୍ ହେଇଯିସି। ବାକି କାଣା କର୍ମା, ଫେର୍ ଦେଖମା ନେକ୍ସଟ ଟାଇମ୍। ଆଉ ଇଟା ଏଖେନ୍ ଆମେ ପଲେଇ ଆସ୍ଲୁ ନ ଜବାହର ମିନାରକେ ବୁଲବାର୍ ଲାଗି। ସମ୍ବଲପୁର ଆସିଛୁଁ ବେଲେ ସବୁଆଡ଼େ ଟିକେ ବୁଲାବୁଲି କରିକିନା ଗଲେ ନ ଭଲ୍ ଲାଗ୍ବା। ଗେଟ୍ ଖୁଲସି ନି କହେସନ୍ କେଁ? କେନ୍ଟା ଗେଟ୍? ଆରେ, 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 ଆରେ। ଇ କଲାଟେ ଏନ୍ତା ଉହଲିଛେ। ଓହୋ। ଇନୁ ନି ଦିଶବା ଟିକେ ଭଲସେ। ଇନୁ ଦିଶୁଛେ, କ୍ଲିୟର ଦିଶୁଛେ। ହେଟା ଗେଟ୍। ଇଟା ଇଲେକ୍ଟ୍ରିକ ପ୍ରଡକ୍ଟ ହଉଛେ। ଓହୋ। ଆଉ ଆମେ ଇଟା ସମ୍ବଲପୁରନୁ ରେଙ୍ଗାଲି ପହଞ୍ଚି ଗଲୁ ନା, ପ୍ରବୀଣା ନାନୀକେ ସରପ୍ରାଇଜ ଦେଇଦେଲୁ। ପ୍ରବୀଣା ନାନୀ ମୋର୍ ନାନାର ଝିଆନ୍, ସେ ପୁରା ଆମକେ ମାନକେ ସମସ୍ତଙ୍କେ ଦେଖିକିନା ଏତେ ଖୁସି ଯେ ତାଙ୍କର ଖୁସିଟା ଏକ୍ସପ୍ରେସ୍ କରି ନି ପାରୁଥିଲେ। ଆଉ ପୁରା ତାଙ୍କର ମାଇ ମାନଙ୍କର ସାଙ୍ଗେ ତାଙ୍କର ଗୁଟେ ଅଲଗା ବଣ୍ଡ ଏ, ପୁରା ସାଙ୍ଗ ଲେଖେ, ମାନେ ମୋର୍ ମା ଆଉ କାକି ଘରର ସାଙ୍ଗେ। ତ ତାଙ୍କେ ନି ଭେଟିକିନା କେନ୍ତା ଯିମୁ, ଇ ରାସ୍ତା ଦୁ ଯିମୁ ଆଉ, ତ ହେଥିର୍ ଲାଗି ଆମେ ତାଙ୍କେ ନି କହିକିନା ନ ପଲେଇ ଆସିଛୁ। ଆଉ ତାଙ୍କେ ବି ସୁନ୍ଦରଗଡ଼ ଯିବାର ଥିଲା, ତ ହେଇଟା ମମି ଘରେ କହୁଛନ୍ କି ଚାଲ ଆମେ ଯାଉଛୁ, ତ ଆମର୍ ସାଙ୍ଗେ ଯିବ। ଆଇବ। ତ ଫାଇନାଲି ବୁଲାବୁଲି କରି ସାରଲୁ ଆଉ ଇଟା ସୁନ୍ଦରଗଡ଼ ଏଣ୍ଟ୍ରି କରୁଛୁଁ। ଆଉ ଏଖେନ୍ ପାର୍କଟା ବି ଭଲ୍ କରିଛେ, ସକାଲ ବେଲା ଟିକେ ଖରା ହେଲା, ତାରପରେ ପରେ ପାର୍କ ଭଲ୍ କରିଦେଇଥିଲା। ଆଉ ଆସୁନ୍ ଆସୁନ୍ ଇଟା 6 ବଜେ ପାଖାପାଖି ଆମେ ହେଲା। ଘରକେ ପହଞ୍ଚି ଗଲୁ, 6:30 ହେଲାନ। ଆଉ ସକାଲୁ 10 ବଜେ ବାହାରିଥିଲୁ, 4:30କେ ପୁରା ପହଞ୍ଚି ଗଲୁ। ଟିକେ ଟାୟାର୍ଡ ଲାଗୁଛେ ବହୁତ। ଆଉ ଆଜିର ଦିନଟା ନା ବହୁତ ହି ମସ୍ତ ଥିଲା, ବହୁତ ଭଲସେ ଆମେ ବୁଲାବୁଲି କଲୁ, ଭଗବାନକେ ଦର୍ଶନ କଲୁ, ଆଉ ଯାହା ଯାହା ବି ଇଚ୍ଛା ଥିଲା ସବୁ ଆଜି ପୁରା ହେଇଗଲା। ତ ରହିଲି, ମୁଇଁ ଯାଉଛେ ଫ୍ରେଶ୍ ହେବି। ମୋର୍ ଚେହେରାନୁ ଜାନି ପାରୁଥିବେ, ଗଲା ବେଲେ ଗୋଟେ ଜୋସ୍ ଥି ଯାଇଥିଲୁ, ଆଇଲା ବେଲେ ପୁରା ବଡି ଥକି ଯାଇଛେ। ଏଖେନ୍ ପ୍ରପର ରେଷ୍ଟ ଦରକାର ପୁରା। ତ ମୁଇଁ ଯାଉଛେ ଫ୍ରେଶ୍ ହେଇକି ହେବି, ଆଉ ଫେର୍ ଆପଣମାନଙ୍କର ସାଙ୍ଗେ ଆଉ ଗୋଟେ ନୂଆ ଭିଡିଓରେ ଭେଟ ହେବି। ତ ରହିଲି ମୁଇଁ, ଯଦି ଭିଡିଓ ଭଲ ଲାଗିଥିବା ଲାଇକ୍, ସେୟାର, ସବସ୍କ୍ରାଇବ କରବେ ଆଉ ବହୁତ ସାରା ଭଲ ପାଇବାର ଦେବେ। ମୁଇଁ ବହୁତ ଜଲ୍ଦି ଆସବି ଆପଣମାନଙ୍କର ପାଖକେ ଆଉ ଗୋଟେ ନୂଆ ଭିଡିଓ ନେଇକିନା। ଚାଲୁନ୍ ରହିଲି, ବାଏ ବାଏ।